ଜୁହାର। ତ ଆମେ ଯାଇଥିଲୁ ସୋନପୁର ଆଗକେ ପଲସାଗୁଡ଼ା ଗୋଟେ ଗାଁ। ତ ଗଲା ବେଲେ ପହଲା ସମ୍ବଲପୁରରେ ଏଇଟା ମୋର୍ ହଜବେଣ୍ଡର ସାଙ୍ଗର ଦୋକାନ, ତ ଆମେ ଏନୁ ଟିକେ ବାକି ଅଟକିଲୁ ଖାଇବାର୍ ଲାଗି। ତ ଦେଖୁନ୍, ଇନୁ ମୋର୍ ହଜବେଣ୍ଡ ନିଜେ ଯାଇକରି ବାଢ଼ୁଥିଲେ, ଯେହେତୁ ତାକର୍ ସାଙ୍ଗର ଦୋକାନ ଥିଲା। ଆଉ ଇନୁ କାଣା କାଣା ବନଉଛନ୍ ଦେଖୁନ୍। ଏଇଟା ଥିଲା ସମ୍ବଲପୁରର ଧନୁପାଲି ଆଡ଼େ ପେଟ୍ରୋଲ ପମ୍ପ ପାଖେ। ତ ଦେଖୁନ୍, ଇଆଡ଼େ ପୁରୀ ଥିଲା, ଇଆଡ଼େ ସିଙ୍ଗଡ଼ା ବରା, ଇଆଡ଼େ ଆଲୁଚପ୍। କମ୍ କମ୍ ବନଉଛନ୍ ଆଉ ଗରମ ଗରମ ଯେ ଗଲେ ଛାନିକରି ଦଉଛନ୍। ବହୁତ ବଢ଼ିଆ ଟେଷ୍ଟି ବନିଥିଲା। ଆମେ ଇନୁ ଖାଇଲୁ ନାସ୍ତା। ଆମେ ଖାଇକରି ଇନୁ ମୋର୍ ଏକ୍ସପ୍ରେସନ୍ ଦେଖୁନ୍, ମତେ ବହୁତ ଭଲ୍ ଲାଗିଥିଲା ସିଙ୍ଗଡ଼ା। ତ ଏନୁ ଖାଇକରି ଆମେ ବାହାରି ଆସଲୁ ସୋନପୁରରେ ମା ମେଟାକାନୀଙ୍କର ମନ୍ଦିର ଟିକେ ଦର୍ଶନ କରବାର୍ ଲାଗି। ତ ଆମେ ଇନୁ ଅଟକି ଗଲୁ ପହଲା, ଆଉ ସାଇଡ଼୍ରେ ଗାଡ଼ି ପାର୍କିଂ କଲେ ମୋର୍ ହଜବେଣ୍ଡ। ଇଆଡ଼େ ଦେଖୁନ୍, ପାର୍କିଂର ଏରିଆ ବି ବହୁତ ବଡ଼ ଅଛେ ଆଉ ମନ୍ଦିରଟା ବି ବହୁତ ସୁନ୍ଦର ଅଛେ। ତ ପହଲା ମନ୍ଦିର ବାହାରୁ ଟିକେ ହାତ ଗୋଡ଼ ଆମେ ଧୋଇ ଦେଇକରି ଇନୁ ତାପରେ ଯିମୁ ମାଙ୍କର ମନ୍ଦିର ଦର୍ଶନ କରବାର୍ ଲାଗି। ଦେଖୁନ୍, ଏଟା ବନିଛେ ଇନୁ ଗେଟ୍ ଆଉ ତାର ଭିତରକେ ଚାଲୁନ୍ ଯିମା ଚାଲି ଚାଲି, ମୁଇଁ ଦେଖାମି। ତ ଗୋଟେ କଥା, ମନ୍ଦିର ଭିତରେ ତ ଭିଡ଼ିଓ ବନାବାଟା ଆଲାଉଡ୍ ନାଇଁନ, କିନ୍ତୁ ମୁଇଁ ଇନୁ ବାକି ସବୁ ଏରିଆ ଇନୁ ଦେଖେଇ ପାରମି, ବାହାରର ସବୁ ଜିନିଷ୍। ତ ପହଲା ଦେଖୁନ୍, ଇଆଡ଼େ ସାଇଡ୍ ସାଇଡ୍କେ ଦୁକାନ ମାନେ ଅଛେ ପୂଜା ସାମାନ ଘିନବାର୍ ଲାଗି। ତ ଆମେ ଦାଦା ଦୁକାନରୁ ସାମାନ ଘିନଲୁ। ତାପରେ ଇଆଡ଼େ ଗୋଟେ ଗଛ୍ ଅଛେ ଦେଖୁନ୍, ଯେନ୍ ମାନଙ୍କର ମାନସିକ ଥିସି ସେମାନେ ଇନୁ ନଡ଼ିଆ ଆଉ ଛିଟ ବାନ୍ଧସନ୍। ତ ଏଟା ତାପରେ ଇଆଡ଼େ ଦେଖୁନ୍ ମନ୍ଦିର, ଯେନ୍ ମାନେ ନଡ଼ିଆ ଆନିଥିବେ, ଇଆଡ଼େ ନଡ଼ିଆ ଲାଗି ଟିକେଟ୍ କରାହେସି। ଏଟା ଦୀପ ଜାଲବାର୍ ଲାଗି ସାଇଡ୍କେ ଏରିଆ ଗୁଟେ ବନା ହେଇଛେ। ଆଉ ସିଆଡ଼େ ପାର୍କିଂ ହେଟା ମୁଇଁ ଦେଖିଥିଲି ଆଗରୁ। ତ ମନ୍ଦିରର ତ ଯେହେତୁ ଭିଡ଼ିଓ ଆଲାଉଡ୍ ନାଇଁନ, ମୁଇଁ ମନ୍ଦିର ନାଇଁ ଦେଖେଇ, ଦୂରରୁ ଯେତ୍କି ଦେଖେଇଛେଁ। ତାପରେ ଆମେ ପହଞ୍ଚି ଗଲୁ ପଲସାଗୁଡ଼ା। ତ ଦେଖୁନ୍, ଏଟା ମୋର୍ ପିଉସୀ ନାନୀ ଘରେ କରମଙ୍ଗା ଗଛଟେ ଅଛେ, ଯେନ୍ଥିରେ କି ବହୁତଟେ ଫଲସି। ତ ସେନୁ ଇନୁ ସମସ୍ତେ କରମଙ୍ଗା ତୁଲୁଥିଲେ। ଦେଖୁନ୍, କେତେ ସୁନ୍ଦର ପାଚିକରି ଗୋଲ୍ଡେନ୍ ଗୋଲ୍ଡେନ୍ ଦିଶୁଛେ। ଆଉ ହାତେ ପୁରା ତୁଲୁଛନ୍ ଇନୁ ମୋର୍ ହଜବେଣ୍ଡ, ବହୁତ ଖୁସ୍ ସେ ପୁରା ତୁଲିକରି ନେଇଛେ। ଆଉ ବହୁତ ହି ଖାଇବାର୍ ଲାଗି ବି ଟେଷ୍ଟି ଲାଗ୍ସି ଇ ଜିନିଷଟା। ଆଉ ଏତାର୍ ପରେ ଆକ୍ଚୁଆଲି ଆମର ଗୋଟେ ବ୍ରତ ଘର ଥିଲା, ତ ଆମେ ସେଟା ଆଟେଣ୍ଡ କରବାର୍ ଲାଗି ଯାଇଥିଲୁ। ତ ଏଟା ଯେନ୍ ଜାଗାରେ ପାର୍ଟି ହଉଥିଲା, ସେନର୍ ଭିଡ଼ିଓ। ତ ଘରେ ପହଲା ଟିକେ ଅଟକିକରି ଆମେ ଫ୍ରେଶ୍ ହେଇକରି କରମଙ୍ଗା ତୁଲୁ, ତାପରେ ଇଆଡ଼େ ପାର୍ଟି ଆଡ଼େ ଆଇଲୁ, ଇଆଡ଼େ ଆଟେଣ୍ଡ କରବାର୍ ଲାଗି। ଆସିକରି ଇଆଡ଼େ ଖାନା ପିନା କରିକରି ସମସ୍ତଙ୍କ ସାଙ୍ଗେ ଭେଟ୍ ଘାଟ ପଡ଼ିକରି ଆମେ ଇନୁ ଟିକେ ବାକି ଗପସପ୍ କଲୁ। ଆଉ ତାପରେ ଆମେ ବାହାରି ଯାଇଥିଲୁ ମୋର୍ ମମିର ମାମୁଁ ଘର୍। ଏଟା ଦେଖୁନ୍, ପୁରୁଣା କାଲିଆ ଘର୍ ଏ, ଏଟା ମମିର ମାମୁଁ ଘର୍। ତ ଏଟା ତ ଏବେ ଏବେ ନୂଆ ନୂଆ ବନେଇ ଦେଇଛନ୍ ଟିକେ, ଏଟା ମମିର ମାଇଁ, ଏଟା ତ ନୂଆ ବନେଇ ଦେଇଛନ୍, ବାକି ପୁରୁଣା ଘରର ଚାର୍ମ ଅଲଗା, ସେଟା ଏବେ ବି ଅଛି। ଇଆଡ଼େ ଦେଖୁନ୍, ଇନୁ ମୁଇଁ ଦେଖେଇଛେଁ ଯେନ୍ଟା ପୁରୁଣା ଘର୍ ଅଛେ। ଆଉ ଇନୁ ଏଟା କୁଆଁଟେ ବି ଅଛେ, ଏଟା ବି କୁଆଁଟା ବହୁତ ପୁରୁଣା ଏ। ଦେଖୁନ୍, ପାଏନ୍ ବି ଅଛେ ଇନୁ। ତ ଏଟା ଦେଖୁନ୍, ଘର୍ ପୁରା ରାଜମହଲ ଷ୍ଟାଇଲରେ ବନା ହେଇଛେ। ମୁଇଁ ଟିକେ ବାକି ଏନୁ ଦେଖାଲି ବୁଢ଼ୀ ମାମା, ମାନେ ମୋର୍ ମମିର ଆଈ ସେଟା, ତାହାକୁ ଆମେ ବୁଢ଼ୀ ମାମା କହେସୁଁ ପ୍ୟାର୍ ସେ। ଦେଖୁନ୍, ଇନୁ ସେ ବସିଛନ୍ ଆଉ ବହୁତ ଖୁସିରେ ଆମକୁ ସେ ଟାକିଥିଲେ, ଆମେ ମାନେ ସମସ୍ତେ ଯିମୁ ବୋଲିକରି। ତ ଏତ୍କି ହିଁ ଥିଲା ମୋର୍ ଭ୍ଲଗ୍ଟା, ଛୋଟେ ଭ୍ଲଗ୍ ହିଁ ବନେଇଥିଲି ମୁଇଁ। ତ କେନ୍ତା ଲାଗଲା ମୋର୍ ଭ୍ଲଗ୍ଟା, ମତେ କମେଣ୍ଟରେ ନିଶ୍ଚୟ ଜଣାବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।